ଆସୁନ୍ ବନାମା ଚଟପଟା, ସ୍ପାଇସି, ଟ୍ୟାଙ୍ଗି ଆଉ ବହୁତ ହି ସ୍ପାଇସି ଚଟନି, ମ୍ୟାଙ୍ଗୋ ଟମାଟର ଚଟନି, ଯେନ୍ଟା କି ଖାଇବାକେ ବହୁତ ହି ବଢ଼ିଆ ଲାଗ୍ସି। ଯଦି ଆପଣମାନେ ଇଟା ଥରେ ବନେଇ ଦଉଛନ୍, 3-4 ଦିନ ଆରାମସେ ଖାଇବେ। ଆଉ ଇତାର ଟେଷ୍ଟ ଏତ୍କି ବଢ଼ିଆ ଲାଗ୍ବା ଯେ ଆପଣମାନଙ୍କୁ ଆଉ କେନ୍ସି ତୁନ୍ ଶାଗ୍ ଦରକାର ନା ପଡ଼େ। ଗୁଟେ ବହୁତ ବଢ଼ିଆ ରେସିପି। ଆଉ ଇ ରେସିପିଟା ବହୁତ ହି ଭାଇରାଲ ହଉଛେ ୟୁଟ୍ୟୁବରେ, ଇନଷ୍ଟାରେ। ଇଟା ବହୁତ ଦିନ ହେଲାନ ମୁଇଁ ଦେଖତେ ଆସୁଥିଲି ଆଉ ବନାବାର୍କେ ବହୁତ ଦିନୁ ହିଁ ମନ ଲାଗୁଥିଲା। ଆଉ ଥରେ ମୁଇଁ ବନେଇ ଦେଇଛେ ତ ଇତାର ମୁଇଁ ଫ୍ୟାନ୍ ହେଇଯାଇଛେ। ଆପଣମାନେ ବି ଘରେ ଥରେ ନିହାତି ଟ୍ରାଏ କରୁନ୍। ଭିଡ଼ିଓକେ ବିଲକୁଲ ସ୍କିପ୍ ନାଇଁ କରୁନ୍ ଆଉ ପୁରା ଲାଷ୍ଟ ତକ୍ ଦେଖୁନ୍। ଇ ରେସିପିଟା ଆପଣମାନଙ୍କୁ ବହୁତ ହି ଭଲ୍ ଲାଗ୍ବା। ଜୁହାର, ଜୟ ମା ସମଲେଇ। ବହୁତ ସାରା ସ୍ୱାଗତ ଆପଣମାନଙ୍କୁ ଆମର ଗୁଟେ ନୂଆ ରେସିପିକେ। ତ ଆଜି ମୁଇଁ ନେଇକରି ଆସିଛେ ଆପଣମାନଙ୍କର ଲାଗି ମ୍ୟାଙ୍ଗୋ ଟମାଟୋ ସ୍ପାଇସି ଚଟନି, ଯେନ୍ଟା କି ଖାଇବାର୍କେ ବହୁତ ହି ଭଲ୍ ଲାଗ୍ବା। ପହେଲା ଦେଖିପାରୁଛନ୍, ମୁଇଁ ତିନିଟା ପାତରଘଣ୍ଟା ଆଉ ଗୁଟେ ଆମ୍ ନେଇଯାଇଛେ। ଯେତେବେଲେ ବି ଆମ୍ ନେବେ, ଆପଣମାନେ ଟିକେ ଟେଷ୍ଟ କରି କରି ନେବେ। ତ ମୁଇଁ ତିନିଟା ପାତରଘଣ୍ଟା ନେଇଥିଲି, ଲେକିନ୍ ମୁଇଁ ଯୁଡ଼େ ପାତରଘଣ୍ଟାର ୟୁଜ୍ କରିଛେ, କାଁ କରି ବେଲେ ଆମଟା ବହୁତ ହି ଖଟା ଥିଲା। ତ ସେଥିଲାଗି ବୋଲି ମୁଇଁ ଗୁଟେ ଆମ୍ ନେଇଛେ ଆଉ ଯୁଡ଼େ ପାତରଘଣ୍ଟା ନେଇଛେ। ଆଉ ଆମକେ ସଫା କରି କରି ଧୁଇ ଆନିଛେ, ସବୁ ଜିନିଷ୍କେ ସଫା କରି ଧୁଇ ଆନିଛେ। ତ ଆମକେ ପହେଲା କାଣା କର୍ମା, ତାର୍ ଉପରର ତାର୍ ଲସିକେ କାଟିଦେମା ଆଉ ଏଟାକେ ଦୁଇ ଫାଲ୍ କରିଦେମା। ଆପଣମାନେ ଚାହିଁଲେ ଚାର୍ ଫାଲ୍ କରିପାରବେ। ଆଉ ତାର୍ ଭିତରେ ଯେନ୍ ଥିସି ଟାકો, ସେଟାକେ ଅଲଗେଇ ଦେମା। ଏଟା ତ ଟାકો ନୁହେଁ ହୁଏ, ତାହେଲେ କୁଇଲି ହେଇଛେ, ତ ଏଇ କୁଇଲିକେ ଆମେ ଅଲଗେଇ ଦେମା। ପାତଲଟାକେ ବି ଦୁଇ ଦୁଇ ଫାଲ୍ କରିଦେମା, କାଁ କରି ଇ ସବୁ ଜିନିଷ୍କେ ସିଝବାର୍କେ ବେଶୀ ଟାଇମ୍ ନାଇଁ ଲାଗେ। ତ ଦେଖିପାରୁଛନ୍, ମୁଇଁ ଯୁଡ଼େ ପାତଲଟାର ବି ୟୁଜ୍ କରିଥିଲି। ଇଆଡ଼େ କଢ଼େଇ ନେଇଛେ, କଢ଼େଇଟା ଯେତେବେଲେ ଭଲ୍ ହେଇକରି ଗରମ ହେଇଗଲା, ଏଥିରେ ମୁଇଁ ରିଫାଇନ୍ ତେଲ୍ ଗୁଟେ ବଡ଼ ଚାମଚ ଦେଇ ଦେଇଛେ। ତେଲଟା ଗରମ ହେଲା ପରେ ମୁଇଁ ଏଥିରେ ଦେଖିପାରୁଛନ୍ ପାତଲଟାକେ ଗୁଟେ ଗୁଟେ କରି ଦେଇ ଦଉଛେ ଆଉ ଆମକେ ବି ଏଥିରେ ଦେଇ ଦଉଛେ। ଆଉ ଏଟାକେ ଆମେ ଭଲ୍ କରି ଭାଜ୍ମା। ତାରପରେ ଦେଖିପାରୁଛନ୍, ମୁଇଁ ଏଥିରେ କଞ୍ଚା ମିର୍ଚା ବି ଯୁଡ଼େ ଦେଇ ଦଉଛେ। ଆଉ ଲେସୁନ୍କେ ବି ଛାଲି ଛାଡ଼ି କରି ରଖିଥିଲି, 8ରୁ 10 କୁଲା ଲେସୁନ୍ ବି ଦେଇ ଦଉଛେ। ଆଉ ଏଟାକେ ଆମେ ଢାପି ଢାପି କରି ଟିକେ ଭଲ୍ କରି ଭାଜ୍ମା। ବହୁତ ଲୋକ୍ ଏଥିରେ ନୁନ୍ ପକେଇ ଦେସନ୍, ଲେକିନ୍ ନୁନ୍ ପକେଇଦେଲେ କିନି ଭଲ୍ ନାଇଁ ଲାଗେ। ଆଉ ପିଲି ଗଲା ବାଗି ହେସି, ତ ସେଥିଲାଗି ଭଲ୍ ନାଇଁ ଲାଗେ, ଭାଜି ନାଇଁ ହୁଏ ଭଲସେ। ଆଉ ଦେଖିପାରୁଛନ୍, ଏଟାକେ ମୁଇଁ ଭଲ୍ କରି ଭାଜୁଛେ। ଇ ରେସିପିଟା ବହୁତ ହି ଭଲ୍ ଲାଗ୍ସି, ଆପଣମାନେ ରୁଟି ସାଙ୍ଗେ, ଭାତ ସାଙ୍ଗେ ଖାଇପାରବେ, ବହୁତ ହି ଟେଷ୍ଟି ରେସିପି ଏ। ଆଉ ଚଟନି ଟିକେ ନାଇଁ ହେଲେ ଆମର ଇଣ୍ଡିଆନ୍ ଖାନା କମ୍ପ୍ଲିଟ୍ ନାଇଁ ହୁଏ, ତ ଇ ରେସିପିଟା ଆପଣମାନେ ଘରେ ନିହାତି ଟ୍ରାଏ କରବେ। ଉଲ୍ଟେ ପୁଲ୍ଟେ କରି ଭଲ୍ କରି ଭାଜବେ, 5ରୁ 6 ମିନିଟ୍ ଲାଗ୍ବା, ମିଡ଼ିୟମ୍ ଫ୍ଲେମ୍ରେ ଆପଣମାନେ ଭାଜବେ। ତ ଇଆଡ଼େ ଦେଖିପାରୁଛନ୍, ପାତଲଟା ଆଉ ଆମଟା ସିଝିଗଲାନ, ପୁରା ବହୁତ ବଢ଼ିଆ ହେଇକି ଭାଜି ହେଇଯାଇଛେ। ତ ଏଥିରେ ଅଦା ବି ଟିକେ ପକାସନ୍, ଲେକିନ୍ ଅଦା ପକାଲେ କିନି ଇଥି ଟେଷ୍ଟ ଟିକେ ଅଲଗା ହେଇଯାଏସି, ସେଥିଲାଗି ବୋଲି ମୁଇଁ ଆଜି ଅଦାକେ ସ୍କିପ୍ କରିଦେଇଛେ। ଆଉ ଇଟା କିନି ବି ବହୁତ ଥର ବନାଲିନ, ଆଉ ବହୁତ ଥର ଭଲ୍ ଲାଗ୍ସି, ସବୁଥର ଅଲଗା ଅଲଗା ପ୍ରୋସେସ୍ ବନେଇଛେ, ବାକି କିନି ମୁଇଁ ଭିଡ଼ିଓ ସାୟଦ୍ ଅପଲୋଡ଼ ନାଇଁ କରି। ତ ଦେଖିପାରୁଛନ୍, ସବୁ ପାତଲଟାର ଛାଲିକେ ଅଲଗେଇ ଦଉଛେ, ଆଉ ଇ ଯେନ୍ ଆମ୍ ଅଛେ, ଆମ୍ର ବି ଗୁଦାକେ ବାହାର କରିଦେମା, ଆଉ ତାର୍ ପଲ୍ପକେ ରଖ୍ମା। ଛାଲିକେ ସବୁ ସଫା କରି ଅଲଗେଇ ଦେବେ। ଇଟା ସ୍ମୁଥ୍ ହେଇଯାଏସି ପେଷ୍ଟ ଯେତେବେଲେ ଆମେ ଛାଲିକେ ଅଲଗେଇ ଦେସୁଁ। ତ ଏଟା ଗରମ ଥିଲା ବୋଲି ମୁଇଁ ଚିମଟାରେ ଅଲଗଉଥିଲି, ନାହେଲେ ଆପଣମାନେ ଚାହିଁଲେ ଟିକେ ଥଣ୍ଡା କରିଦେଇ ପାରବେ। ଆଉ ଆମକେ ବି ଦେଖିପାରୁଛନ୍, ଆମର ଗୁଦା ବି ବହୁତ ବଢ଼ିଆ କିରି ଆରାମସେ ହିଟି ଯାଉଛେ। କାଁ କରି ଗରମ ଅଛେ, ହାତେ ଧରି ନାଇଁ ହଉଥେ, ସେଥିଲାଗି ବୋଲି ମୁଇଁ ଗୁଟେ ଚଟୁର ୟୁଜ୍ କରିଥିଲି। ତ ଆପଣମାନେ ଟିକେ ଥଣ୍ଡା ହେଇଥିଲେ ବି ଚଲବା। ତ ଆପଣମାନେ ଚଟନି କେନ୍ତା କରି ବନାସନ୍, ଆପଣମାନଙ୍କର ରେସିପି ବି ମୋର୍ ସାଙ୍ଗେ ସେୟାର କରବେ। ମୁଇଁ ଚେଷ୍ଟା କରବି ଆପଣମାନଙ୍କର ରେସିପି ବନାବାର୍ ଲାଗି। ତ ଏଇଠି ଦେଖିପାରୁଛନ୍, ସବୁ ଆମକେ ବି ମୁଇଁ ତାର୍ ପଲ୍ପକେ ବି କାଢ଼ିଦେଲିନ। ଆଉ ତାରପରେ ଆମେ ଇହାଦେ କାଣା କର୍ମା, ଏଥିରେ ବି ପକେଇ ଦଉଛେ ଧନିଆ ପତର୍। ଦେଖୁନ୍, ସବୁ ମୁଇଁ ଆଜି ଅନୁମାନରେ ନଉଛେ, ମାନେ ଅନୁମାନ କରି କରି ନଉଛେ ଏଇଟା ସବୁ। ତ ଟିକେ ବାକି ଧନିଆ ପତର୍ ନେଇଯାଉଛେ, ଟିକେ ବାକି ଏଥିରେ, ଟିକେ ବାକି ବୋଇଲେ 1 ଚାମଚ ବାକି ରେଡ୍ ଚିଲି ପାଉଡର ଦେଇ ଦଉଛେ, ଏଇଟା କଲର୍ ଲାଗି ଏ। ତ ଅପସନାଲ୍, ଆପଣମାନେ ଚାହିଁଲେ ଦେବେ। ଆର୍ ଟିକେ ବାକି ନୁନ୍ ଦଉଛେ, ଟିକେ ବାକି ବୋଇଲେ କାଣା, ଭଲ୍ କରି ନୁନ୍ ଦଉଛେ ଟେଷ୍ଟ ଅନୁସାରେ। ଆଉ ଏସବୁକେ ଆମେ ବ୍ଲେଣ୍ଡ କରିଦେବା। ଆଉ ବହୁତ ଲୋକ୍ ଏଥିରେ ପିଆଜ ବି ପକାସନ୍, ଲେକିନ୍ ପିଆଜ ପକାଲେ ଭଲ୍ ନାଇଁ ଲାଗେ। ମୁଇଁ ବହୁତ ଟ୍ରାଏଲ୍ କଲିନ, ଲେକିନ୍ ପିଆଜ ପକାଲେ ବିଲକୁଲ ବି ଭଲ୍ ନାଇଁ ଲାଗେ। ତ ଦେଖିବେ ଚାଲୁନ୍, ଦେଖୁନ୍ କେତେ ବଢ଼ିଆ ହେଇଛେ ଯେ। ଆଉ ବେଶୀ ଗ୍ରାଇଣ୍ଡିଙ୍ଗ କରବାର୍ ନାଇଁନ, ଜଷ୍ଟ ଦୁଇ ଚାରି ଥର ଗ୍ରାଇଣ୍ଡିଙ୍ଗ କରବେ। ଏଇଟା ରୁଟି ସାଙ୍ଗେ, ଚକେଲ ସାଙ୍ଗେ, ଭାତ ସାଙ୍ଗେ, ସବୁଥି ସାଙ୍ଗେ ବହୁତ ହି ବଢ଼ିଆ ଲାଗ୍ବା। ତ ଦେଖିପାରୁଛନ୍ କେତେ ବଢ଼ିଆ ସ୍ମୁଥ୍ ପେଷ୍ଟ ହେଇଯାଇଛେ ଯେ। ଲେକିନ୍ ଆପଣମାନେ ଗୁଟେ ଟ୍ରିକ୍ ସୋର୍ କରବେ ଯେ ଯେତେବେଲେ ବି ଆମକେ ନଉଛନ୍ ନାଇକେ, ଆମକେ ଟିକେ ଟେଷ୍ଟ କରି କରି ନେବେ। ଆଉ ଆମଟା ବହୁତ ହି ଖଟା ଥିସି ନାଇକେ, ହେଥିଲାଗି ବୋଲିକିନି ଭଲ୍ ନାଇଁ ଲାଗେ। ତ ଆପଣମାନେ ଟିକେ ଦେଖିକରି ନେବେ, ଯଦି ଜହ ଖଟା ହେଇବା ବେଲେ ଅଧା ଚାମଚ ବାକି ଚିନି ପକେଇଦେବେ। ଆଉ ସେଟା ବି ବହୁତ ହି ଭଲ୍ ଲାଗ୍ବା। ଏଇଟା ନା ଭାବୁନ୍ କି ମିଠା ହେଇଯିବା ଚଟନି, ବିଲକୁଲ ମିଠା ନାଇଁ ହୁଏ। ତ ଆପଣମାନେ ଦେଖିପାରୁଛନ୍, ବହୁତ ହି ବଢ଼ିଆ କଲର୍ ଆସିଛେ। ଆଉ କଲର୍ ମିର୍ଚା ଟିକେ ଯେନ୍ତା କଲେ ନେବେ, କଲର୍ଟା ବହୁତ ହି ଭଲ୍ ଲାଗ୍ସି। ତ ଦେଖିପାରୁଛନ୍, ଆମର ଚଟନି ପୁରାପୁରି ରେଡ଼ି ହେଇଗଲାନ। ଦେଖବାର୍ କେତେ ୟୁନିକ୍ ଲାଗୁଛେ। ତ ଟିକେ ବାକି ଧନିଆ ପତର ଏକ୍ସଟ୍ରା ଥିଲା, ତ ସେ ଧନିଆ ପତରକେ ବି ଉପରେ ମୁଇଁ ଦେଇ ଦେଇଛେ। ଆଉ ବହୁତ ହି ବଢ଼ିଆ ଲାଗୁଥିଲା ଦେଖବାର୍କେ, ଆଉ ଖାଇବାର୍କେ ତ ଆଉ କାଣା କହେମି, ବହୁତ ହି ଟେଷ୍ଟି ଆଉ ବହୁତ ହି ସ୍ପାଇସି ଥିଲା। ତ ଯେନ୍ମାନେ ନୂଆ ଆସିଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍କେ ପ୍ରେସ୍ କରିଦଉନ୍, ଏନ୍ତା ସହଜ ଉପାୟରେ ଆପଣମାନେ ଭିଡ଼ିଓ ଦେଖବାର୍ ଲାଗି। ଆଉ ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ଗୁଟେ କମେଣ୍ଟ ନିହାତି କରିକି ଯିବେ। ଆଉ ସାଙ୍ଗମାନଙ୍କର ସାଙ୍ଗେ ଭିଡ଼ିଓକେ ସେୟାର କରବାର୍କେ ବିଲକୁଲ ବି ନା ଭୁଲବେ। ତ ଦେଖିପାରୁଛନ୍ କେତେ ୟମି ଲାଗୁଛେ ଯେ। ଖାଲି ଇଥିରେ ଖାଲି ଚକିଲ ହଉ କି ରୁଟି ହଉ, ଟିକେ ବାକି ଡିପ୍ କରୁନ୍ ଆର୍ ଖାଇ ଦେଖୁନ୍, ଦେଖିବେ ଇତାର ଟେଷ୍ଟ କେତେ ବଢ଼ିଆ ଲାଗ୍ବା ଯେ। ତ ମୁଇଁ ତ ଭାତ୍ ସାଙ୍ଗେ ଖାଇଲି, ଆଉ ଭାତ୍ ସାଙ୍ଗେ କିନି ମତେ ଆଉ କିଛି ବି ଦରକାର ନା ପଡ଼ଲା, ଇ ଚଟନି ଆଉ ଭାତ୍ ହିଁ ମୁଇଁ ଖାଇଲି। ବହୁତ ହି ଟେଷ୍ଟି ରେସିପି ଥିଲା, ବହୁତ ହି ଖଟ୍ଟା, ବହୁତ ହି ସ୍ପାଇସି ଆଉ ବହୁତ ହି ଚଟାକେଦାର ପୁରା ଥିଲା। ଏତ୍କି ସୁନ୍ଦର ରେସିପି ଯଦି ଆପଣମାନେ ଘରେ ଥରେ ବନାବେ ନାଇଁ କେଁ, ଘରର୍ ଲୋକ୍ ସିଓର ବନେଇ ବଲବେ। ଆଉ ଇ ଚଟନି ଯଦି ଆପଣମାନେ ଥରେ ବନାବେ କିନି, ଇ ବର୍ଷ ସାରା ପୁରା ଆପଣମାନେ ଇ ଚଟନି ହିଁ ବନାବେ। ଯେତ୍କି ଦିନ ତକ୍ ଆମ୍ ମିଲୁଥିବା, ପୁରା ଇ ବର୍ଷ ସାରା ଯେତ୍କି ବି ଆମ୍ ମିଲବା, ଆପଣମାନେ ଏନ୍ତା ହିଁ ଚଟନି ବନାବେ। ଥରେ ବନେଇ ଦେଖୁନ୍। ପୁରା ଟିକେ ଟିକେ ସ୍ପାଇସି ଥିଲା, ଟିକେ ଟିକେ ଖଟ୍ଟା ଥିଲା, ଆର୍ ଟିକେ ଟିକେ ଧନିଆ ପତରର ଟେଷ୍ଟ ଥିଲା, ଲେସୁନ୍ର ଟେଷ୍ଟ ଥିଲା। ଏତ୍କି ବଢ଼ିଆ ଲାଗୁଥିଲା ଇ ରେସିପିଟା। ତ ମୁଇଁ ତ ଯେବେ ଆମ୍ ଆନଲେ ଇ ରେସିପି ଟ୍ରାଏ କରମି, ବହୁତ ହି ୟୁନିକ୍ ରେସିପି। ଆଜି ଲାଗି ଏତ୍କି, କାଲି ଫିର୍ ଥରେ ଭେଟ୍ ପଡ଼ବା ଗୋଟେ ନୂଆ ଭିଡ଼ିଓ।